ଆଜି ବନାମା ବାଇଗନ୍ ବରା, ଯେନ୍ଟାକେ ତମେ ଦାଏଲ୍ ଭାତ୍ ସାଙ୍ଗେ ବି ଖାଇ ପାରବ, ଆଉ ଗରମ ଗରମ ଚାହା ମୁଢ଼ି ସାଙ୍ଗେ ବି ଖାଇ ପାରବ। ଚାଲ ଆର୍ ବିନା ବକ୍ ବକ୍ ହେଇ ଭିଡିଓକେ ଷ୍ଟାର୍ଟ କର୍ମା। ତ ଆଜି ବନାମା ବାଇଗନ୍ ବରା। ଇନ ମୁଇଁ ବାଇଗନ୍କେ ଛୋଟ୍ ଛୋଟ୍ କରି ଧୁଇ କରି କାଟି ନେଇଛେଁ। ଇତାର ଉପରେ ଇହାଦେ ପକାମା ନୁନ୍। ବେଶୀ ନୁନ୍ ନାଇଁ ପକଉଁ, ଟିକେ ଟିକେ ପକାମା ପୁରା। ତାପରେ ପକାମା ଟିକେ ହଲ୍ଦି ପାଉଡର, ଟିକେ ଟିକେ ପକାମା, ବେଶୀ ନି। ତାପରେ ପକାମା ଟିକେ ମିର୍ଚା ପାଉଡର। ତାପରେ ସବୁକେ ଟିକେ ଭଲସେ ମିଶେଇ ଦେମା, ସବୁ ବାଇଗନ୍ ଯେନ୍ତା ଲାଗିଯିବା। ତ ମୁଇଁ ଇନ ସବୁ ବାଇଗନ୍କେ ଭଲସେ ମିଶେଇ ଦେଇଛେଁ ଆଉ ରଖିଦେଇଛେଁ। ବାଇଗନ୍ ପକୋଡ଼ି ନା ଭାତରେ ବି ଖାଇ ପାରବ ଆର୍ ଭୁଜା ଚାହା ସାଙ୍ଗେ ବି ଖାଇ ପାରବ, ବହୁତ ଭଲ୍ ଲାଗ୍ସି। ତ ମୁଇଁ ଇନ 1 କପ୍ ବେସନ୍ ନେଇଛେଁ। ତାପରେ ଦେମା ଇନ ଟିକେ ନୁନ୍, ତାପରେ ଦେମା ଇନ ଟିକେ ବାଗିର ହଲ୍ଦି ପାଉଡର, ଏଟା କଲର୍ ବି ଭଲ୍ ଆଏସି ଆଉ ଖାଇବାକେ ବି ଭଲ୍ ଲାଗ୍ସି। ତାପରେ ପକାମା ମିର୍ଚା ପାଉଡର। ତାପରେ ଏଟାକେ ସବୁ ଟିକେ ଭଲସେ ମିଶେଇ ଦେମା, ସୁଖା ଏକା ମେଶାମା। ବାଇଗନ୍ ପକୋଡ଼ି ବହୁତ ଜଲ୍ଦି ବନି ଯାଏସି ଆଉ ଖାଇବାକେ ବି ଭଲ୍ ଲାଗ୍ସି। ତ ଇନ ଭଲସେ ମିଶେଇ ଦେଲି ନା ମୁଇଁ ଇନ। ତାପରେ ପାଏନ୍ ପକାମା, ଟିକେ ଟିକେ କରି ପାଏନ୍ ପକାମା, ପାନିଆ ନି କରିଦଉଁ। ତ ଇନ ମୁଇଁ ଦେଖ ଟିକେ ଟିକେ ପାଏନ୍ ଦେଇକରି, ଟିକେ ଟିକେ କରି ଦେଇକରି ପୁରା ମିଶେଇ ଦେଲି ନ। ବେଶୀ ପାନିଆ ନି କରୁ, ଏତ୍କିରି ଏକା ରଖମା, ତେବେ ତ ବାଇଗନ୍ ଲଟକି କରି ଛାନି ପାରମା ଆମେ। ଯଦି ପାନିଆ କରିଦେମା ନା, ତ ଖାଲି ବାଇଗନ୍ ହିଁ ଦିଶବା, ପକୋଡ଼ି ବାଗି ନି ଦିଶେ। ତ ଚାଲ, ଏଟା ରେଡି ହେଇଗଲା। ଏବେ ଗରମ କର୍ମା ତେଲ୍। ତ ମୁଇଁ ଇନ ଗ୍ୟାସ୍ ଲଗେଇ କରି କଢ଼େଇ ଗରମ ହେଲା କର୍ ତେଲ୍ ପକେଇ ଦେଇଛେଁ। ତେଲ୍ ଗରମ ହଉ, ତାପରେ ଆମେ ବରା ଛାନବା ଷ୍ଟାର୍ଟ କର୍ମା। ତାପରେ ଗୁଟେ ବାଇଗନ୍କେ ନେମା ଆଉ ବେସନରେ ପୁରା ଏନ୍ତା ବୁଡ଼େଇ ଦେମା ସରସରା କରି, ଆଉ ତାପରେ ନେମା ଆଉ ତେଲ୍ ନ ଛାଡ଼ମା। ତାପରେ ପକାମା ତେଲ୍ ଉପରେ। ମନେ ରଖ, ତେଲ୍ ପୁରା ଭଲସେ ଗରମ ହେବାର କଥା। ଆଉ 2 ନମ୍ବର, ଯଦି ତମକେ ହାତେ ପକାବାକେ ଡର ଲାଗ୍ସି ବେଲେ ତମେ ଚାମୁଚରେ ପକେଇ ପାରବ। ତାପରେ ଗୁଟେ ଆଡ଼େ ହେଇଗଲେ ଆଉ ଗୁଟେ ସାଇଡ୍କେ ଏନ୍ତା ଉଲ୍ଟେଇ ଦେମା ଆମେ। ତ ଏଟା ପୁରା ହେଇଗଲା ନ, ଲାଲ ହେଇକରି ପୁରା। ଏଟାକେ ଆମେ ଏବେ ବାହାର କରିଦେମା, ତେଲ୍ ଟିକେ ଛାନମା ଆରୁ ଏନ୍ତା ସାଇଡ୍ରେ। ତାପରେ ଫେର୍ ପକାମା। ତ ସବୁ ଏନ୍ତା ଆମେ ବାଇଗନ୍ ବରାକେ ଛାନି ନେମା। ତ ମୁଇଁ ଇନ ସବୁ ବାଇଗନ୍ ବରାକେ ଛାନି ଦେଇଛେଁ। ଦେଖି ପାରୁଥିବ କେତେ ସୁନ୍ଦର ହେଇଛେ, କେତେ ଜଲ୍ଦି ଆଉ କେତେ କମ୍ ସାମାନରେ ତମର ମାନଙ୍କର ସାଙ୍ଗେ ସେୟାର କରିଛେଁ ବାଇଗନ୍ ବରା। ଇଟାକେ ତମେ ଭାତ ଦାଏଲ୍ ସାଙ୍ଗେ ବି ଖାଇ ପାରବ, ଆର୍ ଚାହେଁବ ବେଲେ ଭୁଜା ଚାହା ସାଙ୍ଗେ ବି ଖାଇ ପାରବ ଆଉ ମଜା କରି ପାରବ। ଆଜିର ରେସିପି ଭିଡିଓ କେନ୍ତା ଲାଗଲା ସାଙ୍ଗମାନେ, କମେଣ୍ଟ ବକ୍ସରେ କମେଣ୍ଟ କର। ଆର୍ କିଏ ଯଦି ପହଲା କରି ମୋର୍ ଚ୍ୟାନେଲ୍କେ ଆଇଛ ତ please like, share and subscribe କରିଦେବ, ଏନ୍ତା ନୂଆ ନୂଆ ରେସିପି ଭିଡିଓ ଦେଖବାକେ ଆଉ ଶିଖବାକେ। ତ ଦେଖା ହେମା କାଲିକା ଗୁଟେ ନୂଆ ରେସିପିରେ, ସେତେବେଲେ ତକ୍ ବାଏ ସାଙ୍ଗମାନେ।